ଫୁଲ। ଫୁଲ ଏଇଟା ଗେନ୍ଦା ଫୁଲ। ହଁ। ଏନେ ସେ ଦିଆଲି ଗାଛ ଏତ୍କି ବେଲେ ଆନିଛୁ। ହଁ। ରଙ୍ଗୋଲି। ହଁ। ଆଉ ଲାଗବା ଦିଆଲି ଗାଛ। ଦେଖ ତ। ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଖୁସ୍ ଥିବେ, ବହୁତ ବଢ଼ିଆ ସେ ଦିୱାଲୀ ମନଉଥିବେ ଆଉ ବହୁତ ମଜା କରୁଥିବେ। ଆମେମାନେ ବି ଇନେ ବହୁତ ବଢ଼ିଆ ଅଛୁଁ ଆଉ ବହୁତ ମଜା କରୁଛୁଁ ଦିୱାଲୀରେ। ତ ଇ ଯେନ୍ ଭିଡ଼ିଓ କ୍ଲିପ୍‌ଟା ଆପଣମାନେ ଦେଖୁଛନ୍, ଇଟା ଯେନ୍ ଗୁଟେ ମୁଇଁ ଆଗ ମାନେ ଲାଷ୍ଟ ଯେନ୍ ବ୍ଲଗ୍ ଡାଲିଥିଲି, ବ୍ଲଗ୍ ଯେନ୍ ଦେଇଥିଲି, ଦିୱାଲୀ ମାର୍କେଟିଂର, ତ ହେଥିର୍ କ୍ଲିପ୍ ଅଧା କିନି ଇଟା ରହିଯାଇଥିଲା। ତ ମୁଇଁ ଭାବଲି କାଏଁ ସୋଜ୍ ହେଲେ ୱେଷ୍ଟ କର୍ମା, ବନେଇଥିଲା ଆଉ। ତ ହେଥିଲାଗି ବୋଲି ଇ କ୍ଲିପ୍‌ଟା ବି ଦେଇଦେଲି। ତ ଇଟା ହଉଛେ ଆର ଦିନର୍ ସକାଲର୍ ଭିଡ଼ିଓ। ତ ଦେଖୁନ୍, ଆମେ ନାସ୍ତା ପତର୍ କିଛି ବନାବା ଷ୍ଟାର୍ଟ ନି କରିଥେନ, ଏଇଟା ମୁଇଁ ରନ୍ଧା ଘରକେ ଆସ୍ଲି ଆଉ ଟିକେ ଭିଡ଼ିଓ ବନାଲି। ସକାଲୁ ଆସ୍ଲି ତ ମୁଇଁ ଭାବଲି ଟିକେ ବନେଇ ପକାସି ରନ୍ଧା ଘରର୍ ଭିଡ଼ିଓ ବୋଲି, ଆପଣମାନଙ୍କୁ ଦେଖାବାର୍ ଲାଗି ଏଇଟା ବନେଇଥିଲି। ମଡୁଲାର ବନାବାର ଅଛେ ଏଇଟାକେ, ଲେକିନ୍ ବନଉ ନୁହେଁ। तुमको दिखाऊं कि मसाला को दिखाऊं? खुशबू तो अच्छा आ रहा है। अच्छा आ रहा है। ଆଜ୍ ଆମେ ବନଉଛୁଁ ଆଲୁ ଚପ୍ ବନାବାର ଇରାଦା ତ ଥିଲା। ଆଲୁ ପରଠା। ଆଉ ନାସ୍ତା ପାନିରେ ଆଜି ମା ଆଲୁ ପରଠା ବନାମା ବୋଲି କହୁଛନ୍, ତ ଚାଲୁନ୍ ଫେର୍ ବନାମା ଆଲୁ ପରଠା। ଦକୁର ବାପା କିନି ପିଆଜ ବାଲା ନି ଖାନ୍ ଆଲୁ ପରଠା, ତ ତାକର୍ ଲାଗି ଆମେ ସାଦା ବନେଇଛୁଁ। ଆଉ ଏଇଟା ବାକି ଏଇଟା ମାନକେ ପିଆଜ ଦେଇକିରି ଟିକେ ଆଲୁକେ ସବଜି ବାଗିର୍ ବନେଇ ଦେଇଛେଁ, ଆଉ ତାରପରେ ଏଇଟା ବନାମୁ ଆଲୁ ପରଠା। ତ ମୁଇଁ ଏଇଟା, ଦୁହି ଜଣ ଆମେ ସୀମା ଆଉ ମୁଇଁ କରି ବନଉଥିଲୁ। ଆଉ ବାବୁର ଉଠବାର୍ ଟାଇମ୍ ହେଇଗଲା, ବାବୁ ଉଠି ବି ଗଲା, 9:30 ବଜେ ଉଠସି ତାପରେ ସକାଲୁ। ତ ଉଠଲା ପରେ ଏଇଟା ମୁଇଁ ଗଲି ଆଉ ଫିର୍ ତାକେ ଖାନା ପିନା ଟିକେ କରାଲି। पीला वाला लेके आ। पीला वाला उठाओ। ये नहीं, येलो वाला। येलो कलर कौन सा है? हाँ। दे दे काका के। रुको, उसको बांधने दो। जब चाचू बांधते रहेंगे ना, तो दूर में खड़े रहना। ये तो कंप्लीट है। हाँ। कंप्लीट नहीं हुआ। ଗୁଟେ ତ ହେଇଛେ ନା? ଏ ଉପରେ ଫେର୍, ତାର ଉପରେ ଫେର୍ ଲଗାବ କେ? ଆଉ ଇନେ ବାଛୁଛନ୍ ମା ମାଖନ୍ ଶାଗ୍। ମତେ ତ ମାଖନ୍ ଶାଗ୍ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ କାହାକେ କାହାକେ ମାଖନ୍ ଶାଗ୍ ଭଲ୍ ଲାଗ୍ସି ଯେ କମେଣ୍ଟ କରି କରି ବତାବେ। ବେଟା। दो, दो ना, तुम साइड वाला दो। ଆଜି ସକାଲେ ବନେଇଥିଲୁ ଆଲୁ ପରଠା, ଆଉ ତାରପରେ ଗୋବି ଥିଲା, ଫୁଲକୋବି। ତ ମତେ ତ ବହୁତ ଭଲ୍ ଲାଗ୍ସି ଫୁଲକୋବି ତରକାରୀ, ତ ମୁଇଁ ସେଟାକେ ବାଛି ବୁଛା କରି ଏଇଟା ବନଉଛେଁ। ଆଉ ଆଜି ମାଖନ୍ ଶାଗ୍ ରାନ୍ଧବାର୍ ଅଛେ, ତ ମାଖନ୍ ଶାଗ୍‌କେ ସୀମା ରାନ୍ଧବା। ଏଇଟା ମୁଇଁ ଫୁଲକୋବିକେ ଆଗରୁ ବନେଇ ଦଉଛେଁ, କାହିଁକି ବାବୁକେ ପିଇଥିବା, ପେଟ୍ ଭରିଥିବା ଟାଇମ୍ ଥି ମୋର୍ ରନ୍ଧା ବଢ଼ା ଜାଣା ବି କରବାର୍ ଥିସି କରି ପକାସି। ତ ମସଲା ଫସଲା ସବୁ ଦେଇ ଦେଇଛେଁ, ଟିକେ ଭାଜି ହେବା ଆଉ ଦୁହିଟାକେ ମିକ୍ସ କରବି, ଆଉ ଟିକେ ପାଏନ୍ ଦେଇଦେଲେ ହେଇଗଲା ଫିର୍। କାଣା ଖାଉଛ ବୋ? ଖାଅ, ଖାଅ। ତ ଏଇଟା ଦେଖୁନ୍, ହେଇଗଲା ସନ୍ଧ୍ୟା ବେଲର ଟାଇମ୍, ଆଉ ମୁଇଁ ରଙ୍ଗୋଲି ବନଉଛେ। ଆଜକାଲ ତ ସବୁ ଜିନିଷ୍ ଦୁଇ ଦୁଇ ଦିନ ହଉଛେ, ତ ଧନତେରସ ବି ହେନ୍ତା ଦୁଇ ଦିନ ଥିଲା ଏଥର। ଆଉ ଆଜି ସନ୍ଧ୍ୟା ବେଲୁ ଲାଗୁ ହେଇଯାଉଛେ ଧନତେରସ, ଆଉ କାଲି ସକାଳ ବେଲଟା ଅଛି। ବେଲେ ସନ୍ଧ୍ୟା ବେଲେ ଏଇଟା ଆମେ ଲକ୍ଷ୍ମୀ ତ ନି ବସେଇ, ତ ଧନତେରସ ଦିନ ତ ଲକ୍ଷ୍ମୀ ବସାସନ୍। ତ ସକାଲେ ଲକ୍ଷ୍ମୀ ପୂଜା ନି କରିଥାଇ, ବେଲେ ମା କହେଲେ ଯେ ଆଜି ନି ମାନୁ, ଆଉ ସେ ଯେନ୍ ଧନତେରସ ଥି ଯାହା ବି ଘିନାଘୁନି କରସନ୍, ହେଟା ତ ତାର୍ ମୁହୂର୍ତ୍ତ ମାନେ ଶୁଭ୍ ଟାଇମ୍‌ଟା ତ କାଏଲ୍ ଅଛି, ତ କାଏଲ୍ ମାନମା ବୋଲି। ଲେକିନ୍ କାଏଁ ଦିନ ଗୁଟେ ଖାଲି ଯିବା, ଆଉ ଆଜି ବି ତ ଧନତେରସ ଆଏ ବୋଲି ଭାବିକରି ଫେର୍ ଏଇଟା ଆମେ ରଙ୍ଗୋଲି ଗୁଟେ ବନେଇଦେଲୁ। ହଁ, ଦେଖ। ଏ, ହ୍ୟାପି ଧନତେରସ। ବାବୁ ଲାଗି ବି ହେନ୍ତା ଆନି ଦେମା। ହେନ୍ତା ଆନିଛ? ଇଟା ତାଟେ। ବାଣ୍ଟି ଦେଇଛେ ସବୁକେ। ଏ ଦେଖ, ଦେଖ ତ ଇଟା। କାଁ କରୁଛୁ? फटाका? अच्छे से नहीं हुआ क्या? घूम नहीं पाया ठीक से ना? ଜଲା ରେ ଦିଦି, ଜଲା ରେ, ଆ ପିଛେ। ଏ! ତ ଚାଲୁନ୍ ଫେର୍ ଏକା ସାଙ୍ଗେ ଫଟକା ଫୁଟାମା ଆଉ ବହୁତ ମଜା କର୍ମା। बाहर जोर से आवाज है। फुसकी है। ହେଟା ବି। ଏ ବା, ଏ ବା, ଏ ବା, ଏ ବା। नहीं हुआ है, नहीं हुआ है, डालोगा उसमें, एकदम से थोड़ी ना पूरा भुरभुरा के ऊपर आ जाएगा। ଗୁଟେ କି ଗୁଟେ ନା? ତ ଠିକ୍ ଅଛେ, ଫିର୍ ଆଜିର ବ୍ଲଗ୍ ଲାଗି ଏତ୍କି। ତ ଫିର୍ ଭେଟ୍ ହେମା ନେକ୍ସଟ ବ୍ଲଗ୍‌ରେ। ବାଏ ବାଏ, ଜୟ ଜଗନ୍ନାଥ।